ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ। ବଏଲେ ଅର୍ଥ କାଣା? ଫାଲ୍ଗୁନୀ ବେହେରା ଆସିଛନ୍ ଝାରସୁଗୁଡ଼ାନୁ। ତ ଫାଲ୍ଗୁନୀ, ତମକୁ ଗୁଟେ କଥାଟେ ପଚରାମି ମୁଇଁ। ପଚର। ଏକ୍ଚୁଆଲି ତୁମେ ମୋର୍ନୁ ବଡ଼ କି ତୁମର ଚପଲଟା ମୋର୍ନୁ ବଡ଼ ଯେ ମୁଇଁ କିଛି ବୁଝି ନାଇଁ ପାରବାର୍। ଆଉ ଆମର୍ ଅନୁଷ୍ଠାନର କାର୍ଯ୍ୟକର୍ତ୍ତା ମାନକୁ କହୁଛେଁ, ଦୟା କରି ମୋର୍ ଲାଗି ନିକେ ପିଢ଼ାର ବ୍ୟବସ୍ଥାଟେ କର, କେନ୍ତା କି ମୁଇଁ ବି ଇନ୍ତା ହେଇପାରମି। ତ ପୁରା ପ୍ରିପେୟାର ହେଇକରି ଆଇଛ ତ? ପୁରା। ବୁଝିଲ? ଦେଖ, ଯୁଗେଶ ଦା ବସିଛନ୍, ମ୍ୟାଡ଼ାମ ବସିଛନ୍, ସାର୍ ବସିଛନ୍। ମୁଇଁ ସବୁ ଓକେ କରିଦେଇଛେଁ, ହେଲା। ମୁଇଁ ବଇଛେଁ ବେଲେ ତ ଯେନ୍ତା ହେଲେ ଠିଆ ହେଇଯିମି, ଯେନ୍ତା ହେଲେ। ହଁ। ବଇଛେଁ ଯେହେତୁ। ତ ଫାଲ୍ଗୁନୀ ବେହେରା, ଝାରସୁଗୁଡ଼ାନୁ ଆସିଛନ୍ ନା? ହଁ, ସାର୍। ପଢ଼ାପଢ଼ି କେତେ କରୁଛନ୍? ମୁଇଁ ଏବେ ବିଏ ଫର୍ଷ୍ଟ ଇୟରରେ ଅଛେଁ। ଆଚ୍ଛା। ଆଉ ଜହ ତ ପଚରେଇ ନାଇଁ ପାରେ, କାଁ କରି ବେଲେ ମୁଇଁ ବି ଏତେ ନାଇଁ ପଢ଼ି। ବେଲେ ମୁଇଁ ପଚରାବାର୍ ଲାଗି ଚାହେମି କି ଆମର ପଶ୍ଚିମ ଓଡ଼ିଶାର କେନ୍ ଜିଲ୍ଲାକେ ବାରାଣାସୀ କୁହାଯାଏସି? ଗୁଟେ ଜିଲ୍ଲା ଅଛେ ଓଡ଼ିଶାର, ବାରାଣାସୀ କୁହାଯାଏସି ସେଟାକେ। ଓଡ଼ିଶାର କେନ୍ ଜିଲ୍ଲାକେ ଓଡ଼ିଶାର ବାରାଣାସୀ କୁହାଯାଏସି? ଆମର ପଶ୍ଚିମ ଓଡ଼ିଶାରେ ଅଛେ ବାରାଣାସୀ, ଯେନ୍ତା କାଏଁଥି ଲାଗି ଫେମସ୍ ବାରାଣାସୀ? ଆମେ ବାରାଣାସୀକେ କାହିଁ ଲାଗି ଜାନସୁଁ? ମହାଦେବ। ହାଁ? ବାରାଣାସୀରେ ମହାଦେବ ସାଙ୍ଗେ ବହୁତ ଗୁଡେ ମନ୍ଦିର ଅଛେ। କେତେ କେତେ ମନ୍ଦିର, ବହୁତ ଗୁଡେ ମନ୍ଦିର। ଧର୍ମସ୍ଥଳ ଆଏ। ଗୁଟେ ବହୁତ ବଡ ଧର୍ମସ୍ଥଳ। ପଶ୍ଚିମ ଓଡ଼ିଶାରେ କେନ୍ ଜିଲ୍ଲାରେ ବହୁତ ମନ୍ଦିର ଅଛେ, ତାଙ୍କୁ ଆମେ ବାରାଣାସୀ କହେସୁଁ? ସାର୍, ମନ୍ଦିର ତ ବହୁତ ଅଛେ। ହଁ, କେନ୍ ଜିଲ୍ଲା? ଝାରସୁଗୁଡ଼ା। ଝାରସୁଗୁଡ଼ାରେ ତମର ବହୁତ ମନ୍ଦିର ଅଛେ। ନାଇଁ ଗୋ, ଫ୍ୟାକ୍ଟ୍ରି ଫ୍ୟାକ୍ଟ୍ରା ହେଇଥିବା ଏଟା। ସାର୍, ଫ୍ୟାକ୍ଟ୍ରି ବି ଅଛେ, ମନ୍ଦିର। ବହୁତ ମନ୍ଦିର ଅଛେ। କେତେ ନାଇଁ କେତେ ମନ୍ଦିର, ସବୁ ଜିଲ୍ଲାନୁ ବେଶୀ ମନ୍ଦିର ସେ ଜିଲ୍ଲାରେ ଅଛେ। ସମ୍ବଲପୁର। ସମ୍ବଲପୁର। ନୁହେଁ ସେ। ଯଦି ପାସ୍ କରବ ବେଲେ ମୁଇଁ ଉତ୍ତର କହିଦେମି। ତମେ ଯଦି ଦେଇ ନାଇଁ ପାର ବେଲେ ମୁଇଁ ଉତ୍ତର କହିଦେମି। ଓକେ। ସୋନପୁର। ସୋନପୁର ଜିଲ୍ଲାକେ ମନ୍ଦିର ମାଳିନୀ ସୋନପୁର କହେସନ୍ କି ନାଇଁ? ଶୁନିଛ କି ନାଇଁ? ଗଙ୍ଗାଧର ମେହେର ଲେଖିଛନ୍ ତାକର ଗୀତରେ, ମନ୍ଦିର ମାଳିନୀ ସୋନପୁର। ସୋନପୁରଟା ହଉଛେ ଆମର ଓଡ଼ିଶାର ବାରାଣାସୀ। ଓକେ। ବଢିଆ କଷ୍ଟ୍ୟୁମଟେ ପିନ୍ଧିଛ ପୁରା। ରିଆଲିଟି ଶୋରେ ଏନ୍ତା ଏକା ଆଏସନ୍। ବହୁତ ବଢିଆ ଲାଗଲା। ମତେ ତ ବଢିଆ ଲାଗଲା। ମୋର୍ ସାଇଡରୁ ଗୁଟେ କ୍ୱେଶ୍ଚିନ୍, ହୀରାକୁଦ ଡ୍ୟାମରେ କେନ୍ ନଦୀ ଛେକିଛେ? ହୀରାକୁଦ। ହୀରାକୁଦ ଡ୍ୟାମ କେନ୍ ନଦୀକେ ଛେକିକିରି ହେଇଛେ? ହୀରାକୁଦ। ହୀରାକୁଦ ନଦୀକେ। ହୀରାକୁଦ ବୋଲି ନଦୀ। ହୀରାକୁଦ ବୋଲି ନଦୀଟେ ଅଛେ ବୋଲି। ହଁ, very good, very good, very good. କହିଲେ ମହାନଦୀ। ପଛେ ହୀରାକୁଦ ନଦୀ କେନ୍ ଆଡୁ ଆଇଲା ବୋଇଲି? ହୀରାକୁଦ ନଦୀଟେ ନୂଆଟା ଗୁଟେ ବାହାରଲା କେଁ ବୋଲୁଥିଲି ମୁଇଁ। ମହାନଦୀକେ ଛେକିକିରି। ଆଚ୍ଛା, ମୋଟା ଏକ ବାର ଜାନଛ, ମୋର କ୍ୱେଶ୍ଚନ ହିଁ ଏନ୍ତା ହେବା। ବହୁତ ସାଧା ସୁଧା, ବହୁତ ଥର ଶୁନିଥିବ ବି। ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ ବଏଲାର ଅର୍ଥ କାଣା? ସାର୍, ଆଉ ଥରେ କୁହନ୍ତୁ। ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ ବଏଲେ ଅର୍ଥ କାଣା? ସାର୍, ଆଉ ଥରେ କୁହନ୍ତୁ। ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ, ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ, ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ, ତିନି ଥର କହିଦେଲି। କହ। ଗୁଟେ ଢଗ ଆଏ। ଢଗଟେ, ତାର ଅର୍ଥ କାଣା? କାଣା ବୋଲି ଭାବି ପାରୁଛ? ଅବୁଝା ରଜାକେ ପୁଆଲ ଚୁଟା ମନ୍ତ୍ରୀ। ମାନେ ଯେ ଯାହାର ମହତ୍ୱ ନାଇଁ ଜାଣିଥିବା, ତାହାକେ ଆମେ ସେ ଜିନିଷଟା ଦେଲେ ବି ସେ କିଛି କରି ନାଇଁ ପାରେ। ନାଇଁ, ହେନ୍ତା ବି ନାଇଁ। ତାର ଆକ୍ଷରିକ ଅର୍ଥଟା, ଭଲ ଅର୍ଥଟା କହ। କାଣା ଭାବି ପାରୁଛ? ବୁଝି ପାରୁଛ ତ କାଣା ହଉଛି ଯେ? ଅବୁଝା ରଜା ବୋଇଲେ ବୁଝୁଛ, ଯେ ବୁଝେ ନାଇଁ କିଛି। ପୁଆଲ ଚୁଟା ମନ୍ତ୍ରୀ, ପୁଆଲ ବୋଇଲେ ଯେ ବୁଝୁଛ? ପୁଆଲ ଚୁଟା ମନ୍ତ୍ରୀ ବୋଇଲେ କାଣା? ନାଇଁ। ଅବୁଝା ରଜା ବୋଇଲେ ରଜା ମାନେ ସବୁବେଳେ ଅବୁଝା ଥିସନ୍। ସେମାନେ ବେଶୀ ନାଇଁ ବୁଝନ୍ କି ବେଶୀ ଦିମାଗ ନାଇଁ ଲଗନ୍। ସେମାନେ କାର ଉପରେ ନିର୍ଭର କରସନ୍? ମନ୍ତ୍ରୀ ଉପରେ। ମନ୍ତ୍ରୀ ମାନେ ବହୁତ ଚାଲାକ ଆଉ ଚତୁର ଥିସନ୍। ଯେତେବେଳେ ବି କୌଣସି ବିଚାର ହେସି, ରାଜା ସବୁବେଳେ ମନ୍ତ୍ରୀକେ ପଚାରସନ୍, "ମନ୍ତ୍ରୀ, କାଣା ଠିକ ଅଛେ ତ? କାଣା କର୍ମା?" ବୋଲସନ୍। କଥା କଥାକେ ମନ୍ତ୍ରୀ ବୋଲସନ୍। ହେ ମନ୍ତ୍ରୀ ମାନେ ଉଚିତ ପରାମର୍ଶ ଦେସନ୍, ଠିକ ପରାମର୍ଶ, ଯେ ନାଇଁ ମହାରାଜ, ଇଟା ଭୁଲ, ଇଟା ଠିକ ବୋଲିକିରି। ଯେତେବେଳେ ପୁଆଲ ଚୁଟା ମନ୍ତ୍ରୀ, ମନ୍ତ୍ରୀ କଥା କହେବା ନା, ଅବୁଝା ରଜାକେ ବୁଝାବା, ଯେତେବେଲେ ମନ୍ତ୍ରୀ ହିଁ ତାର୍ ଟୁଣେ ପୁଆଲ ଚୁଣ୍ଟି ଦେବା, ତାର୍ ଟୁଣକେ ବନ୍ଦ କରିଦେବା, କିଛି ନାଇଁ କହେ, ବୋଇଲେ ସେନେ ଯିଏ ଉଚିତ ନ୍ୟାୟ ପାଇବାର କଥା, ସେ ଉଚିତ ନ୍ୟାୟ ନାଇଁ ପାଏ। ବୁଝିଲ ଏବେ? Yes, sir. ପୁରା କନଫର୍ମ? Yes, sir. ଏଟା ଜିନ୍ଦଗିରେ ନାଇଁ ଭୁଲବାର କଥା, ଯେତେବେଲେ ବି ଆଏଲା। ଓକେ, ବଢ଼ିଆ। ତମେ ଆମକୁ ଲେଖିଛ ଯେ ମାନେ ହବିରେ କେତେ କେତେ କାଣା କାଣା ଲେଖିଛନ୍। ବୋଇଲେ ଯୋଗେଶକେ ଟିକେ କହେବି, କାଣା ମାନେ ରୂପ ଗୁଣ ସବୁ ଦେଖିକିରି କାଣା ଦେଲେ ଭଲ ହେବା? ତାଙ୍କୁ ଦେଖିଲେ ତ ଲାଗୁଛେ ମଡେଲିଂ କରୁଥିବେ ନିହାତି ଭାବେ। ତ ଟିକେ କ୍ୟାଟୱାକ୍ ଟିକେ ଦେଖମା ଆମେ। ବୋଇଲେ ମଡେଲିଂ ଟିକେ ଦେଖମା ଆମେ। ଗୁଟେ ମ୍ୟୁଜିକ, ଆମର ମ୍ୟୁଜିସିଆନ ମାନେ ବଢ଼ିଆ ହେବେ, ବଢ଼ିଆ ସୁନ୍ଦର, ସେଥିରେ ମଡେଲିଂ ଦେଖମା।